ଆସୁ ଭଲ୍ ତ। ତ ଭାଇ, ଖୁସ୍ରା ଯେନ୍ତା ଘୁକ୍ ହେବାର କେଭେ ନି ଛାଡ଼େ, କୁକୁରର ଲେଞ୍ଜ ଯେନ୍ତା କେଭେ ସିଧା ନି ହୁଏ, ପଥର ଯେନ୍ତା କେଭେ ନି ସିଝେ, ଆଉ ସୋନାଲିସା ପଟେଲ କେ କୋଶଲର, ଆମର ପଶ୍ଚିମ ଓଡ଼ିଶାର ଦୁଃଖ କହିଲେ ବି ଯେନ୍ତା ସେ କୋଶଲ କେଭେ ସପୋର୍ଟ ନି କରେ, ହେନ୍ତା ଓଲିଉଡର ସୋ କଲ୍ଡ ଅଭିନେତ୍ରୀ, ସୋ କଲ୍ଡ ହିରୋଇନ ରୂପଶ୍ରୀ ପଣ୍ଡା ମନୋଜ ମିଶ୍ର କେ ଗାଲି କରବାର କେଭେ ନି ଛାଡ଼େ। समझ रहे हो? समझ रहे हो आप? समझ रहे हो? ତ ଭାଇ ଲୋକ୍, ଭଲ୍ କାମ କରଲେ, ମେଟ୍ରିକ ରେ ଟପର କରଲେ, +2 ରେ ଟପର କରଲେ, କାଣା ଗୁଟେ ଭଲ୍ କାମଟେ କରଲେ, ଲୋକ୍ ମାନକର ପାଖେ ନ୍ୟୁଜ୍ ବାଲେ ଆଏସନ୍, ମିଡିଆ ଯେସେ ଆଉ ପଚରାସେ ନ୍ୟୁଜ୍ କେ, ଆଉ ବାଟେ ହଗଲେ ବି ନ୍ୟୁଜ୍ ବାଲେ ଆଏସନ୍, କେତେ କାଏଁ ହଗଲୁ ବୋଲିକରି। ତ ହେନ୍ତା ରୂପଶ୍ରୀ ପଣ୍ଡା ବି ହେନ୍ତା ଆଇଛନ୍ ମିଡିଆ ବାଲା ମାନକର ନିକେ। କାଏଁଥି ଲାଗିରେ? ସୋସିଆଲ ମିଡିଆ ଥି ହଗିଥିବା ଲାଗିରେ ସେ ଆଇଛନ୍ ମିଡିଆ ବାଲା ମାନକର ନିକେ। ତ ଭାଇ, ଆକ୍ଚୁଆଲି ରୂପଶ୍ରୀ ପଣ୍ଡା ନିକେ ମିଡିଆ ବାଲେ ଆସୁଛନ୍ କି ରୂପଶ୍ରୀ ପଣ୍ଡା ନିଜେ ମିଡିଆ ବାଲା ମାନକର ନିକେ ଯାଉଛେ, ସେଟା ଆଜ୍ ତକ୍ ଜଣା ନି ପଡ଼େ। ତ ସେଟା ଯାହା ବି ହଉ, ଚલો ରୂପଶ୍ରୀ ପଣ୍ଡାର ବାଇଟ୍ ଦେଖମା, ଗୁଟେ ନୂଆ ବାଇଟ୍, ଗୁଟେ ନୂଆ ଭିଡିଓ ସେ ବାଇଟ୍ ଦେଇଛେ। ଫେର୍ ସେ ପଶ୍ଚିମ ଓଡ଼ିଶା ଲୋକ୍ ମାନକର ଗରମ ଖୁନ୍ ଥି ଟେଷ୍ଟର ଛିଏଁଛେ। ଚલો ଦେଖମା ତାର ବାଇଟ୍, ଚલો ଶୁନୁ, ତାରପରେ ଆମେ ତାକେ ଫେର୍ ରିପ୍ଲାଏ କର୍ମା। କି ଏବେ କୁକୁର ଭୁକିବା ପାଇଁ ଗୋଟେ ରିଜନ ଦରକାର। ଖୁଡ଼କିନା ହେଲେ ବି କୁକୁର ଭୁକେ, ସେ ବି କୁକୁର ଭଳିଆ ଭୁକୁଛନ୍ତି ତ ତାଙ୍କ ଆଚ୍ଛା, ବେଲେ ତୋର ହିସାବ ଥି କୁକୁର ମାନେ ଭୁକୁଛନ୍। ତାର ମାନେ ତୁଇ ଠାନେ କୁକୁର କାହାକେ କହିଛୁ? କୁକୁର ବୋଲିକରି ତୁଇ କାହାକେ କହିଛୁ? ମନୋଜ ମିଶ୍ର କେ କହିଛୁ ଡେଫିନେଟଲି ତୁଇ। ତୋର ହିସାବରେ ଅଧରାତି ଯେନ୍ତା କୁକୁର ମାନେ ନିଜର ଛାଏଁ ଦେଖିକରି ଭୁକସନ୍, ତୁଇ ହେନ୍ତା ମନୋଜ ମିଶ୍ରର ନାଁ ଶୁନିକରି, ମନୋଜ ମିଶ୍ରର ଆୱାଜ ଶୁନିକରି, ମନୋଜ ମିଶ୍ର ଦେଖିକରି ଭୁକୁଛୁ, ଆଉ କିଛି ନୁହେଁ। ବାଳ ଭାଇ ବାବା। ତ ମାଇଣ୍ଡ your on business, ଟିକେ କଥାରେ ସଂଯମତା ରକ୍ଷା କର, ତମିଜରେ କଥା ଲାଗ। ये बड़ी अच्छी बात कही आप। ମନୋଜ ମିଶ୍ର କୁକୁର ନୁହେଁ, ବାଘ ଛୁଆ ଏ। ସେ ବାଘ ବାଗିର ଭୁବନେଶ୍ୱର ଗଲା, କନକ ଟିଭି ନେ ଇଣ୍ଟରଭ୍ୟୁ ଦେଲା। ଚାର ଲୋକ ବସିଥିଲେ, ଅରିନ୍ଦମ ବି ଥିଲା, ଅନୁପମ ପଟ୍ଟନାୟକ ବି ଥିଲା, ତାର ଆଉ ଯେନ୍ ହୋଷ୍ଟ ବି ଥିଲା, ଆଉ ସେ ଥିଲା, ମନୋଜ ମିଶ୍ର ଥିଲା। ଇଣ୍ଟରଭ୍ୟୁ ଦେଲା ବିନ୍ଦାସ। ଆଉ ବିଧାନସଭା ଆଗରେ ଯେନ୍ ଓଲିଉଡ ଇଣ୍ଡଷ୍ଟ୍ରି ଧାରଣା ଦେଇଥିଲା, ଯେନ୍ ବିଷୟକେ ରଖିକରି, ଯେନ୍ ଦାବିକେ ରଖିକରି, ସେଇ ଦାବିଟା ବହୁତ ପୂର୍ବରୁ ମନୋଜ ମିଶ୍ର ଉଠେଇଥିଲା। ସେଇ ଦାବିଟା ସରକାର ପାଖକେ ଇଟା ଆମେ କର୍ମା କହିକରି, କିନ୍ତୁ ସେଟା ଓଲିଉଡ ବାଲାକେ ବାଧିଗଲା। ସେମାନେ ଭାବଲେ ପଶ୍ଚିମ ଓଡ଼ିଶାର ଲୋକ ଯଦି ଆମର ଲିଡ୍ ନେବା ବେଲେ ସବୁ କ୍ରେଡିଟ୍ ପଶ୍ଚିମ ଓଡ଼ିଶାର ଲୋକ ମାନେ ମନୋଜ ମିଶ୍ର ନେଇଯାଅ ବୋଲିକରି ସେମାନେ ସେଟାକେ ଇମ୍ପୋର୍ଟାନ୍ସ ନି ଦେଲେ। କିନ୍ତୁ ଯେତେବେଲେ ଆମର ନନୀ ସୋନାଲିସା ପଟେଲ ଯାଇକରି ଧାରଣା ନେ ବସେଇଦେଲେ, ପହଲା ଷ୍ଟାର୍ଟିଂ କରିଦେଲେ, ତ ସେମାନେ ଭାବଲେ मौके पे छक्का मार दूं, ଆଉ ଚલો ଇତାର ସଙ୍ଗେ ସାମିଲ ହେଇଛୁ, ଆଉ ମନୋଜ ମିଶ୍ରକେ ଠେଲି ଦେମା ସିଆଡ଼େ। ଆଉ ବୀର ସୁରେନ୍ଦ୍ର ସାଏଙ୍କର ଚରିତ୍ର ସେ ନିଭାଉଛନ୍ତି ତାଙ୍କର ସିନେମା। ହଁ, ମୁଁ ବି ରାଣୀ ଝାନ୍ସୀ ବାଇର ଗୋଟେ କରୁଛି, ଓଡ଼ିଶାରେ ହଉଛି। ଆପଣମାନଙ୍କୁ ଡାକିବି, ଆପଣମାନେ ଆସିବେ ଦେଖିବା ପାଇଁ। तौबा तौबा तौबा, सारा मूड खराब कर दिया। ହଁ, ମନୋଜ ମିଶ୍ର ବୀର ସୁରେନ୍ଦ୍ର ସାଏ ବୋଲିକରି ଫିଲ୍ମ ବନଉଛେ। ବୀର ସୁରେନ୍ଦ୍ର ସାଏ ପଶ୍ଚିମ ଓଡ଼ିଶାର ସ୍ୱାଧୀନତା ସଂଗ୍ରାମୀ, ଯେ ଭାରତର ସ୍ୱାଧୀନତା ଆନ୍ଦୋଳନରେ ଗୋଟେ ବହୁତ ବଡ଼ ବ୍ୟକ୍ତିତ୍ୱ, ବହୁତ ବଡ଼ ସେ ଗୋଟେ ସ୍ୱାଧୀନତା ସଂଗ୍ରାମୀ, ସେ ଶହୀଦ ହେଇଥିଲେ। ତାର ଉପରେ ଫିଲ୍ମ ବନୁଛେ, ସେଥି ମନୋଜ ମିଶ୍ର ଅଭିନୟ କରୁଛନ୍। ଆଉ ତୁଇ କାଣା କହୁଛୁ? ଝାନ୍ସୀ ବାଇ ଥି ଅଭିନୟ କରବୁ? ତୁଇ ଗୁଟେ କାମ କର, ନୌକରାନୀ ଖୁରିମଞ୍ଜା ବାଇ କରି ପକା, ଲିଡ୍ ରୋଲ ମିଲବା, ପ୍ରାଇମ୍ ଟାଇମ୍ ବି ମିଲବା। ସିନେମା ହଲ୍ କାଣା, କଲ୍ୟାଣ ମଣ୍ଡପ, ମିଶନ ଶକ୍ତି ଗୃହ, ତୁମର କ୍ଲବ ଘର, ତୁମର ଅଙ୍ଗନବାଡ଼ି ଘର, ସବୁନେ ତୋର ଫିଲ୍ମ ଲାଗବା, ସବୁନେ। ଆଉ ଫିଲ୍ମର ନାଁ ବି ମନେ ରଖି ପକା, ନୌକରାନୀ ଖୁରିମଞ୍ଜା ବାଇ। समझ में आया क्या? ଆଉ ମନୋଜ ମିଶ୍ରକେ କହିକରି ନେଟଫ୍ଲିକ୍ସରେ ବି ଲଗେଇଦେବୁ। ଆଉ କଣ କହିବେ, ତାଙ୍କର ଆଜି ମାଇଣ୍ଡ ଗେମ୍ 50 ଦିନ କମ୍ପ୍ଲିଟ କଲା, କିନ୍ତୁ ହଲରେ ପଡି ନାହିଁ। କି ଗେମ୍? କି ଗେମ୍? ଏତେ ଜଲଦି ପାସରି ଦେଲ କି ପାସରିବାର ନାଟକ କରୁଛ? ଏତେ ଜଲଦି ଭୁଲିଗଲ ନା ଭୁଲିବାର ନାଟକ କରୁଛ? କି ଗେମ୍? ମାଇଣ୍ଡ ଗେମ୍, ଯେନ୍ଟା ପୁରା ତମକୁ ମନକୁ ଛାରଖାର କରିଦେଲା। ତମକୁ ମନକୁ ଯେନ୍ତା ବିରିର ମାରେ କୁଲୁପ ଚେପ୍ଟା, ତମେ ହେନ୍ତା ଚେପ୍ଟା ହେଇଗଲ। ଏଖେନ୍ କହୁଛୁ କି ଗେମ୍? Mind game. ହଁ, ମନୋଜ ମିଶ୍ର ଫିଲ୍ମ ମାଇଣ୍ଡ ଗେମ୍, ଯେନ୍ଟା 50 ଦିନ ବିଜନେସ୍ କଲାନ ରିଲିଜ୍ ହେବାର ଦିନୁ। ଗୁଟେ ହଲ୍ ଥି ବି ଲାଗିକରି ଯଦି 50 ଦିନ ଚଲଲା, ଗୁଟେ ହଲ୍ ନେ ଗୁଟେ ଶୋ ବି ଯଦି ଚଲଲା, ଗୁଟେ ସ୍କ୍ରିନ୍ ବି ଯଦି ଚଲଲା, ତ ସେଟା ସକ୍ସେସ୍ କୁହାଯିବା। ସେଟା 50 ଦିନର ସକ୍ସେସ୍ ସେ ସେଲିବ୍ରେଟ୍ କରିଛେ। ତାଙ୍କର ଆଜି ମାଇଣ୍ଡ ଗେମ୍ 50 ଦିନ କମ୍ପ୍ଲିଟ କଲା, କିନ୍ତୁ ହଲରେ ପଡି ନାହିଁ। କି ଗେମ୍? ଆଚ୍ଛା। କିନ୍ତୁ କହୁଛନ୍ତି ତ 50 ଡେଜ୍ କମ୍ପ୍ଲିଟ। 50 ଡେଜ୍ କମ୍ପ୍ଲିଟ ହେଲା ବୋଲି ଲେଖିଛନ୍ତି, କିନ୍ତୁ ହଲରେ ସିନେମା ନାହିଁ। ହଁ, ମୋର ବି ଗୋଟେ ଫିଲ୍ମ ପଡ଼ିଛି ଆଜିକି ଆସିକି ମାନେ 200 ଦିନ ହେଇଗଲାଣି, ଦେଖିଛନ୍ତି ନା ସେଇଟା? ଆଉ ମିଡିଆ ବାଲେ ବି ମାନିକେ ପଡବା, ବା ବା, କହୁଛନ୍ତି ତ 50 ଦିନ, ଆରେ କହୁଛନ୍ତି। ହଲରେ ମାଇଣ୍ଡ ଗେମ୍ 50 ଦିନ ଲାଗଲା, ଆଉ ତମର ପଛାଡ଼େ ମିର୍ଚା ଲାଗଲା। That's all. ତୋରଟା 200 ଦିନ, 2 ଦିନ କେ ଜାନେ ତୋର ଫିଲ୍ମ ଲୋକ ଦେଖବେ କି ନି ଯେ, ଆଶା ନି ଲାଗବାର। 2 ଦିନ କେନା, ଦୁଇଟା ସ୍କ୍ରିନ୍ ବି ନି ଚଲେ ଲେଖେ ଲାଗଲା ନା ତୋର ଫିଲ୍ମ। 200 ଦିନ କହୁଛୁ, ବୁଆ ଗୋ ଦୟାନ ତୋର ଜୀବନ। ସୁପରଷ୍ଟାର ହବା ମେ ବି କଷ୍ଟ ନହେଲେ, ଇଜି ନହେଲେ ବି କଷ୍ଟ। क्या बोला तूने? କଷ୍ଟ ନହେଲେ, ଇଜି ନହେଲେ ବି କଷ୍ଟ। अरे, कहना क्या चाहते हो? ଶୁନ୍, ଇଦିଆ, ଆଉ ଟିକେ ଆ। ତୁଇ ଗୁଟେ କାମ କର, ତୁଇ ସମ୍ବଲପୁରୀରେ ରିଲ୍ ହିଁ ବନା। ହେଥି ଫେମସ୍ ହେବୁ, ହେଥି ସୁପରଷ୍ଟାର ହେବୁ, ଗ୍ୟାରେଣ୍ଟେଡ୍। ତୋତେ ବ୍ଲୁ ଟ୍ୟାଗ୍ ବି ମିଲବା। ବିଲକୁଲ। ସମ୍ବଲପୁରୀ ଗାଳି। ଆପଣ କଣ ସମ୍ବଲପୁର ଲାଙ୍ଗୁଏଜକୁ ଗାଳି କରିଥିଲେ? ସେଇଟା ମେନ୍ ପ୍ରଶ୍ନ ରହୁଛି। ବହୁତ ୟୁଟ୍ୟୁବର ବି ଭିଡିଓ ବନେଇଛନ୍ତି। ଭିଡିଓ ବନେଇଛନ୍ତି, ମେମ୍ ସ୍ପେସିଆଲି। ନାଇଁ, ଆକ୍ଚୁଆଲି ଜିନିଷଟା କଣ କି ତାଙ୍କ ପାଖରେ କାମ ନାହିଁ, ବୁଦ୍ଧି ନାହିଁ। मार साले का खोपड़ी तोड़, खोपड़ी तोड़ साले का। ଆଚ୍ଛା, ତୁଇ ଯଦି ସମ୍ବଲପୁରିଆ ମାନକୁ ଗାଲି ନି କରି, ତ ବୁଲସିଟ୍ କାଏଁ କହିଥିଲୁ ଭାଷାକେ? ଆଉ ଏଖେନ୍ କହୁଛୁ ସମ୍ବଲପୁରିଆ ମାନକର କାମ ନାହିଁ, ବୁଦ୍ଧି ନାହିଁ, କୌଶଲ ବୋଲି କିଛି ନାହିଁ। ଆରେ ବାବୁ, ଆରେ ନନି ଶୁନ, ବାବୁ କହିଲେ ସରି ନନି, ତୁଇ ଆକ୍ଚୁଆଲି ଦେଖ, ଲଜିକରେ କଥା ଲାଗ, ଲୋକ୍ ଭଲ୍ କହେବେ। ବିନା ଲଜିକରେ ଖାଲି ପଲେଇ ଯିବ, ଖାଲି ଫିଲୋସଫି ଝାଡ଼ବ, ଲୋକ୍ କେହି ଭଲ୍ ନି କହନ୍। ୱେଷ୍ଟର୍ଣ୍ଣ ଓଡ଼ିଶାକେ କୋଶଲ କହେସନ୍, ୱେଷ୍ଟର୍ଣ୍ଣ ଓଡ଼ିଶାକେ କୋଶଲ ବୋଲିକରି କହେସନ୍। ଆଉ ତୁଇ କାଣା କହୁଛୁ? ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକମାନଙ୍କର ବୁଦ୍ଧି ନିନ, କାମ ନିନ ତାଙ୍କର ହାତେ। ଯଦି ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକମାନଙ୍କର ବୁଦ୍ଧି ନି ଥିତା, ତ ମାଇଣ୍ଡ ଗେମ୍ ବାଗିର ଫିଲ୍ମ ନି ବାହାରିଥିତା, ଯେନ୍ଥିର୍ ଲାଗି ତୁମେ ହକାରେ ନି ହେଇଥିତ। ବାଳ ଭାଇ ବାବା। ତମର ନିକେ ଭିକ୍ ମାଗି ଯାଉଛନ୍ କେ ଆମର ପଶ୍ଚିମ ଓଡ଼ିଶାର ଲୋକ୍, ପୂର୍ବ ଓଡ଼ିଶାକେ ଭିକ୍ ମାଗିକେ ଯାଉଛନ୍ କେ ପଶ୍ଚିମ ଓଡ଼ିଶାର ଲୋକ୍? ତୁଇ କତ, ଆମର ଇଆଡ଼ର ଲୋକର ବୁଦ୍ଧି ଥିଲା ବୋଲିକରି ମାଇଣ୍ଡ ଗେମ୍ ଲେଖେ ଫିଲ୍ମ ବାହାର କରିଛନ୍, ଶଲା ବୁଢ଼ା ବାଗିର ଫିଲ୍ମ ବାହାର କରିଛନ୍, ଭୁଖା ବାଗିର ଫିଲ୍ମ ବାହାର କରିଛନ୍, ଉଲଗୁଲାନ ଫିଲ୍ମ ବାହାର କରିଛନ୍, ଚିନି ଫିଲ୍ମ ବାହାର କରିକରି ଇଣ୍ଟରନ୍ୟାସନାଲ ପ୍ରାଇଜ୍ ଆୱାର୍ଡ ପାଉଛନ୍। ଫେର୍ କହୁଛୁ ବୁଦ୍ଧି ନା କାମ ନିନ। ଓ, ହେଥିର୍ ଲାଗି ଆସିକିରି ଆମର ଏଠି ତମେ କାମ କରଛ ନାଇଁ? ଇଆଡ଼େ କାମ ନି, ତମର ଆଡ଼େ, ଆମର ଆଡ଼େ କାମ ନିନ କେନି? ତମେ ଆସିଲେ ତୁମକୁ କାମ ମିଲସି, ଆମକୁ କାମ ନି ମିଲେ। ଆର୍ କାମ ନିନ। ବରଗଡ଼କେ ଭାତ ହାଣ୍ଡି କହେସନ୍, ଜାନଛୁ ତ? ବରଗଡ଼କେ ଭାତ ହାଣ୍ଡି କହେସନ୍, ହେଟା କାଣା କାମ ନୁହେଁ? ଚାଷୀ ବାଲା କାମ ନୁହେଁ? ଇନର ତ ସବୁ ପିଲା ବେକାର ହେଇ ବୁଲୁଛନ୍, ସବୁ ପିଲା ଇନର ପୁରା କାମ କରିକରି ମାନେ ପାଠ ପଢ଼ିକରି ପୁରା ବେକାର ହେଇ ବୁଲୁଛନ୍ କେନି ଇନର ସବୁ ପିଲା। ଲାଜ ନି ଲାଗବାର୍? କାମ ନାହିଁ। ତୋର ବହୁତ ବଢ଼ିଆ କାମ ଅଛେ, ଡାକି ଡାକି ବାଇଟ୍ ଦଉଛୁ, ନିଜେ ଡାକି ଡାକି ବାଇଟ୍ ଦଉଛୁ ଆଉ ରିଲ୍ସ ବନଉଛୁ ସମ୍ବଲପୁରିଆ। କାମ ନାହିଁ। କାଣା କରୁଥିବୁ କେ ଜାନିଛେ। ହେଇ ଫିଲ୍ମକେ ବନେଇ ପକା, ଯେନ୍ ମୁଇଁ କହେଲି ତୋର ଫିଲ୍ମ, କାଁ ଫିଲ୍ମ କହେଲି ମୁଇଁ ଭୁଲି ଗଲି ୟାର, ଛାଡ଼, କିଏ ମନେ ରଖବା ତତେ? କଣ କହିବେ ଆପଣ ଯୋଉ ମୁଁ କିଛି କହିବିନି, ଯାହା କହିବା ତ ପବ୍ଲିକ କହିଲେଣି, ପବ୍ଲିକ ବୁଝିଲେଣି, ତ ମତେ କିଛି କହିବାର ନାହିଁ। ଯଦି କିଛି କହିବାର ନାହିଁ, ତୁଇ ରିଲ୍ସ ବନା, ତୁଇ ସମ୍ବଲପୁରୀ ରିଲ୍ସ ବନା, ତୋତେ ଆମେ ଓପନ ପରମିଶନ ଦେଇଦେଲୁ, ଗ୍ରାଣ୍ଟେଡ ପରମିଶନ ଦେଇଦେଲୁ, ତୁଇ ରିଲ୍ସ ବନା, ତୁଇ ରିଲ୍ସ ତେ ବହୁତ ହିଟ୍ ହେଇଯିବୁ, ସୁପରଷ୍ଟାର ହେଇଯିବୁ, ବନା। ମନୋଜ ମିଶ୍ରଙ୍କୁ କହିଥିଲେ ଆସନ୍ତୁ ବୋଲି, କିନ୍ତୁ ସେ ଆସିଲେ ନାହିଁ। ତାକୁ କେତେ ଜଣ ଆସନ୍ତୁ ବୋଲି କହୁଛୁ, ସେ ଆସୁଛି କି? ସେ ଆସିବନି ତ। ଆରେ ତୁଇ କେନେ ଅଛୁ? ଟିକେ ଅପଡେଟ୍ ରଖ ନିଜକେ। 3 ଦିନ ତଲେ ଯାଇକରି କନକ ଟିଭିରେ ଇଣ୍ଟରଭ୍ୟୁ ଦେଇ ସାରଲାନ ମନୋଜ ମିଶ୍ର। ତୁଇ ଭଲସେ ଦେଖ, ଭିଡିଓ ଦେଖ, ତୁମର ସିଆଡ଼ର ଭିଡିଓ ଦେଖ, ଆଉ ପଛେ କହବୁ ନିଆଁ ଚାଏ, ଡରୁଛେ। ଦେଖ, ଯାଇ ସାରଲାନ। ଆସିବେ, ଆସିବେ, ଲାଗୁଛନ୍ତି ଆସିବେ। ଆସିବ, ଆର ଜନ୍ମରେ ମରିକି ଜ୍ୱାଇଁ ହେଇକି ଆସିବ, ଆଉ କିଛି ନାହିଁ। ବାह, ଦିଲ ଖୁଶ ହେଇଗଲା। ମାନେ ଆର ଜନମ ଥି ତୋର ଜୁଏଁ ହେବା ମନୋଜ ମିଶ୍ର। ବାହ, ମାନେ ଦୁଶମନୀ ବି କରବି ଇ ଜନ୍ମେ, ଆଉ ଆର ଜନ୍ମେ ତାର ସଙ୍ଗେ ରିଶ୍ତା ବି ରଖବି, ହେଁ? बहुत तेज हो रहा है, बहुत तेज हो रहा साला। ତୋର ମାଇଣ୍ଡ ଗେମ୍ କେ ତ ମାନି ଲାଗବା, ତୁଇ ପୁରା ରିଶ୍ତା ତୋର ଫ୍ୟାମିଲି ମେମ୍ବର କରବା ଲାଗି ଚାହୁଁଛୁ ମନୋଜ ମିଶ୍ର କେ ଭିତରେ ଭିତରେ, କିନ୍ତୁ ଉପରେ ଉପରେ କହୁଛୁ ଦୁଶମନ ବୋଲିକିରି, ବାह ରେ। କାନ୍ଦିଏ ନା। ତ ଆମେ ବି ଚାହେମୁ ରୂପଶ୍ରୀ ପଣ୍ଡା ଯେ ଆର ଜନମ ଥି ମନୋଜ ମିଶ୍ର ତୋର ଜୁଆଇଁ ହେଇକରି ଜନମ ହଉ, ତୋର ଝି କେ ବିହା ହଉ, ଆଉ ତୋର ଝି କେ ଏତେ ଯୌତୁକ ମାଙ୍ଗୁ, ଏତେ ଯୌତୁକ ମାଙ୍ଗୁ ଯେ ପୁରା ପୂର୍ବ ଓଡ଼ିଶା କେ ଯୌତୁକ ଥି ମାଙ୍ଗି ପକୋ। ଆଉ କାଣା କହେବି, ଭିଡିଓ ଯଦି ଭଲ୍ ଲାଗଲା ତମକେ ମନକେ ତ ଲାଇକ୍ କର, ଆଉ ରୂପଶ୍ରୀ ପଣ୍ଡା ନାଁ ଥି ଗୁଟେ ସବସ୍କ୍ରାଇବ୍ ଟେ ମାରି ଦିଅ, ଆଉ ସେୟାର ମାର ଭିଡିଓ କେ। ଠିକ୍ ଅଛେ, ଫିର୍ ଥରେ ଭେଟ ହେମା ବହୁତ ଜଲଦି। ଜୟ ମା ସମଲେଇ, ଜୁହାର।